ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ କିଚେନ୍‌ର ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଏବେ, ଯେନ୍ଟା କି ଆମର୍ କାମରେ ଆସ୍ବା। ସବୁ ଜିନିଷ୍ ତ ଆମେ ନି ଜାନିଥାଉଁ, କିଛି ଦେଖିକରି ଶିଖ୍ସୁଁ ତ କିଛି ନିଜର୍ ବୁଦ୍ଧିରେ ଜାନ୍ସୁଁ। ଚାଲୁନ୍ ଫ୍ରେଣ୍ଡ, ଆମେ କିନି କିଚେନ୍‌ରେ ଇଜିରେ କାମ୍ ହେବାର୍ଟା ଜାନ୍ମା। ଭିଡିଓଟା ଷ୍ଟାର୍ଟ କରୁଁ। ଟିପ୍ସ ନମ୍ବର 1, ଫ୍ରେଣ୍ଡମାନେ, ଏଟା ଚୁଡ଼ି ଆଉ ଟାୱାଲ୍‌କେ ନେଇକରି ଅଛେ। ଦେଖୁନ୍ ଫ୍ରେଣ୍ଡ, ଏନ୍ତା କିନି ପୁର୍ନା ଚୁଡ଼ି ଗୁଟେ ନେଇଯିବେ ଆଉ ଆପଣଙ୍କର୍ ପାଖେ କିନି ଟାୱାଲ୍ ଥିବା ବେଲେ ଆଉ ଏଟା ରବର ବ୍ୟାଣ୍ଡ ଗୁଟେ। ଦେଖୁନ୍, ଏଟା କିନି ମୁଇଁ କେନ୍ତା ୟୁଜ୍ କରବି ଯେ ଆପଣମାନେ ଦେଖିପାରୁଥିବେ। ଚୁଡ଼ି, ରବର ଆଉ ଟାୱାଲ୍ ଏଟା ନେଇଛେଁ। ଦେଖୁନ୍, ଇ ଚୁଡ଼ି ଥି କିନି ଯେନ୍କା ଟାୱାଲ୍‌କେ କିନି ଏନ୍ତା ଲଗେଇଦେବି ତାହାକେ ଆଉ କିନି ମୁଡ଼ି ଦେବି। ଆଉ ଏନ୍ତା ମୁଡ଼ି ଦେଇ ସାରଲେ କିନି ଏଥି କିନି ରବର ବ୍ୟାଣ୍ଡକେ କିନି ବାନ୍ଧି ଦେବି। କାଏଁଯେ କି ଟାୱାଲ୍‌ଟା କିନି ମାନେ ରବର ବ୍ୟାଣ୍ଡ ବାନ୍ଧି ଦେଲେ ନି ଖୁଲେ। ଆଉ ଆପଣମାନେ ଦେଖିପାରୁଥିବେ ମୁଇଁ ଏଟା କେନ୍ତା ବାନ୍ଧି ଦଉଛେଁ। ଆଉ ଆପଣମାନେ କିନି ଦେଖବେ ଇଟା କିନି କାଏଁଥିର୍ ଲାଗି ମୁଇଁ ଏନ୍ତା ବନଉଛେଁ ଆଉ କେନ୍ତା ୟୁଜ୍ କରବି ଯେ। ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି କିଚେନ୍ ରୁମ୍‌ରେ ଟାୱାଲ୍‌କେ କିନି ଏନ୍ତା କଣ୍ଟା ଗୁଟେ ପିଟି ଦେଲି ଆଉ ସେ ଚୁଡ଼ି ଦେଇଥିଲି, ଇଟା କିନି ତାହାକେ ଏନ୍ତା ଲଗେଇ ଦେଇଛେଁ। ଆଉ ଦେଖୁନ୍ ଫ୍ରେଣ୍ଡ, ଆମେ କିନି କିଚେନ୍‌ରେ କାମ୍ କଲା ବେଲେ ଆମର୍ ହାତ୍ ମାନେ ଉଦା ହେଇଯାଇଥିସି ଆଉ ହାତ୍ ମଏଲା ବି ହେଇଯାଇଥିସି। ବେଲେ କିନି ଆମେ ମାନେ କପଡ଼ା ଖୁଜବାର୍ ନୁ କିନି ଏନ୍ତା ଟାୱାଲ୍‌କେ ରଖିଥିବେ ହେଲେ କିନି ଇଜିରେ ହାତ୍ ସଫା କରିପାରବେ। ଆଶା କରୁଛେଁ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଫ୍ରେଣ୍ଡମାନେ, ଏଟା କିନି ପୁରୁନା ଗ୍ରେଡର୍‌କେ ନେଇକରି ଅଛେ। ଆଉ ଏଟା ଆପଣମାନେ ଦେଖିପାରୁଥିବେ ଚିନା ମାଟିର କପ୍ ଗୁଟେ ଏଟା। ଆଉ ଇ କପ୍‌ରେ କିନି ଆମେ ଇ ଗ୍ରେଡର୍‌କେ କିନି ଧାର୍ କର୍ମା। ଆଉ ଆମେ ପୁରୁନା ହେଇଗଲେ କିନି ଗ୍ରେଡର୍‌କେ ଫିକି ଦେସୁଁ, କାଁ କରି ଆମେ ନୂଆ ଗ୍ରେଡର୍ ଘିନ୍ମା। ଏନ୍ତା କିନି ଏଇ ଧାର୍ କରବେ, ମାନେ କପ୍‌କେ କିନି ଗ୍ରେଡର୍ କରିଦେଲେ କିନି ଏଟା ପୁରା ଧାର୍ ହେଇଯିସି। I Hope ଏ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡମାନେ, ଆମର୍ କିନି ଚିନିକେ ନେଇକରି ଅଛେ, ମାନେ ଏନ୍ତା ଡବା ଥି କିନି ପ୍ୟାକିଂ କରବାର୍‌ଟା। ଦେଖୁନ୍, ଏନ୍ତା କିନି ଇ ଡବାରେ ପ୍ୟାକିଂ କଲା ବେଲେ କିନି ଚିନିଟା ପଡ଼ି ଦଉଛେ, ବେଲେ ଇଟା କିନି ନି ପଡ଼ବା କହିକରି ଆମେ କିନି ତାର୍ ଯୁଗାଡ଼ କର୍ମା। ଆପଣମାନେ ଦେଖିପାରୁଥିବେ, ଇଟା କିନି ମୁଇଁ ଅଏଲ୍‌ର ବୋତଲଟେ ଇଟା ନେଇଛେଁ। ଆଉ ଆମେ କିନି ଅଏଲ୍ ସରିଗଲେ ତାହାକେ କିନି ଆମେ ଫିକି ଦଉଛୁଁ, କାମ୍ ନି ଦିଏ କହିକରି। ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ଏନ୍ତା କଇଁଚିରେ କିନି କାଟିଦେବି। ଇଟା କିନି ପ୍ଲାଷ୍ଟିକ୍ ଆଏ, ବେଲେ ନା ଇଜିରେ ମାନେ କଇଁଚି ଥି କଟି ଯାଏସି ଇଜିଲିରେ। ତ ଫ୍ରେଣ୍ଡମାନେ, ଇଟା କିନି ଆମେ ଏଛେନ୍କା ଇ ବୋତଲଟାକେ ଆମେ କାଟିଦେମା। ଆଉ ଇଟାକେ କିନି ଏଛେନ୍କା ଆମେ ୟୁଜ୍‌ରେ ଲଗାମା। ଆଉ ଇ ବୋତଲର କିନି ଉପର ଭାଗଟା ଏଥି କିନି ୟୁଜ୍ ହେବା, ଆଉ ତଲ୍ ଭାଗଟା ବି କିନି ମାନେ ୟୁଜ୍ ହେବା, ଏଥିର୍ ବି ଭିଡିଓଟା ବନାବି। ଦେଖୁନ୍ ଫ୍ରେଣ୍ଡ, ଇଟା କିନି ବୋତଲର ଉପର ଭାଗଟା କିନି ଏଛେନ୍କା ଆମେ ଇ ଚିନି ପ୍ୟାକିଂ କରୁଥିଲି ଡବାରେ କିନି ଏଛେନ୍କା ୟୁଜ୍ କର୍ମା। ଏନ୍ତା ଠିପିକେ ଅଲଗେଇ ଦେବେ ଆଉ କିନି ବୋତଲର ଉପର ଭାଗକେ କିନି ଏନ୍ତା ଉଲ୍ଟା କରି କିନି ଏ ଡବାରେ ରଖିଦେମା। ଆଉ ଏଛେନ୍କା ଦେଖୁନ୍ ଫ୍ରେଣ୍ଡମାନେ, ଚିନିକେ ଏଛେନ୍ ଡବାରେ ମୁଇଁ ପ୍ୟାକିଂ କରୁଛେଁ। ଫ୍ରେଣ୍ଡମାନେ, ମାର୍କେଟରେ ତ ମାନେ କେତେ ପ୍ରକାରର ପିକା ମାନେ ଥିସି, ମାନେ ଆମର୍ ଘରେ କିନି କେତେ ବଢ଼ିଆ ୟୁଜ୍ ଲାଗି ଅଛେ ଜିନିଷ୍ ମାନ ବେଲେ ଆମେ କାଏଁ କରି ଏଇ ମନି ଖର୍ଚ୍ଚା କର୍ମା, ମନି ସେଭ୍ ନି କର୍ମା କାଏଁ? ଦେଖୁନ୍, ଇଟା କିନି ପିକା ଘିନଲେ କିନି ମାନେ ପଏସା ଲାଗତା। କେତେ ବଢ଼ିଆ ମାନେ ବୋତଲଟା ୟୁଜଫୁଲରେ ଲାଗଲା। ଫ୍ରେଣ୍ଡମାନେ, ଇ ଭିଡିଓଟା କିନି ଭଲ୍ ଲାଗିଥିଲେ କିନି ସବସ୍କ୍ରାଇବ୍ ଗୁଟେ କରିଦେବେ ଆଉ ଲାଇକ୍ କରିଦେବେ। I Hope କିନି ଇ ଟିପ୍ସଟା କିନି ଭଲ୍ ଲାଗିଥିବା ଆପଣମାନଙ୍କୁ। ଟିପ୍ସ ନମ୍ବର 4, ଫ୍ରେଣ୍ଡମାନେ, ଇଟା କିନି ଆମର୍ ବାସନ୍ ମଞ୍ଜାକେ ନେଇକରି ଅଛେ। ଆମେ କିନି କିଚେନ୍‌ରେ ବାସନ୍ ମାନ କିନି ଏନ୍ତା ମାଜସୁଁ ଆଉ ବାସନ୍ ମଞ୍ଜାକେ ରଖିଦେସୁଁ ବେଲେ କିନି ପାଏନ୍ ସବୁଆଡ଼େ ଫେଲି ଯାଏସି ଆଉ ମାନେ ଗନ୍ଦା ହେଇଯାଏସି। ବେଲେ ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ମୁଇଁ କେନ୍ତା ମାନେ ୟୁଜ୍ କରବି। ଆମର୍ କିନି କିଚେନ୍ ରୁମ୍‌ଟା ଆମେ ୟୁଜ୍ କରି ଜାନ୍ଲେ କିନି କ୍ଲିନ୍ ରହେସି। ବେଲେ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଆପଣମାନେ ଦେଖିପାରୁଥିବେ, ଚିନି ପ୍ୟାକିଂ କରିଥିଲି ବୋତଲଟା କିନି, ଏଇଟା ଫେର୍ ମାନେ ୟୁଜ୍ କର୍ମା। ଆଉ ଇଥିରଟା କିନି ତଲ୍ ଭାଗ୍ ଆଉ ଉପର୍ ଭାଗ୍ ଦୁହିଟା ୟୁଜ୍ ହେବା। ଫ୍ରେଣ୍ଡମାନେ, ଏଟା କିନି ଏନ୍ତା ରଖିଦେବି, ତଲ୍‌ର ଭାଗ୍‌ଟା କିନି ଉପର୍ ଭାଗ୍‌ଟା ଉଲ୍ଟା କରି ରଖିଦେବି। ଆଉ ବାସନ୍ ମଜାକେ କିନି ଏଛେନ୍‌କା ତାର୍ ଉପର୍ ଭାଗ୍‌ରେ ରଖ୍‌ବି। ଆପଣମାନେ ଦେଖି ପାରୁଥିବେ, ଏଛେନ୍‌କା ସେ ଉପରେ ରଖ୍‌ଲି ବେଲେ କିନି ତାର୍ ପାଏନ୍ ଅଂଶଟା କିନି ତଲ୍‌କେ ପଡୁଛେ। ବେଲେ ଏନ୍ତା କରି ରଖ୍‌ବେ ହେଲେ କିନି ଫ୍ରେଣ୍ଡମାନେ, ଆମର୍ ବାସନ୍ ମଜାଟା କିନି ମାନେ ସୁଖା ସୁଖା ରହେବା, ସବୁ ପାଏନ୍‌ଟା କିନି ତଲ୍‌କେ ପଡ଼ିଦେବା ବେଲେ ବହୁତ ଭଲ୍ ରହେବା। I Hope ଟିପ୍ସଟା ଭଲ୍ ଲାଗିଥିବା ଆପଣମାନଙ୍କୁ। ଟିପ୍ସ ନମ୍ବର 5, ଫ୍ରେଣ୍ଡମାନେ, ଏଟା କିନି ଆମର୍ କିଚେନ୍ ରୁମ୍‌ର ଛୁଟିଆ ମୁଟିଆ ସାମାନକେ ନେଇକରି ଅଛେ। ଆମେ କିନି ରଖି ନି ଜାନ୍‌ଲେ କିନି ଏନ୍ତା ସାମାନ ମାନକେ ଖୁଜୁଥିସୁଁ, ପାଉନି। ବେଲେ ଇଟା କିନି ଫ୍ରେଣ୍ଡମାନେ, ଆମେ କେନ୍ତା ଇଜିରେ ପାଏମା। ଦେଖି ପାରୁଥିବେ ଫ୍ରେଣ୍ଡମାନେ, ଇଟା କିନି ଆମର୍ ମୋବାଇଲ୍ ଷ୍ଟାଣ୍ଡ ଗୁଟେକେ ନେଇଛେଁ, ପୁରନା ହେଇଯାଇଥିଲା ନ। ବେଲେ କିନି ଦେଖୁନ୍ ଫ୍ରେଣ୍ଡମାନେ, ଇ ପୁରନା ମୋବାଇଲ୍ ଷ୍ଟାଣ୍ଡରେ କିନି ଆମର୍ ଇ କିଚେନ୍‌ର ଛୁଟିଆ ମୁଟିଆ ସାମାନକେ କିନି ଏନ୍ତା କରି ଅର୍ଗାନାଇଜ୍ କରି କିନି ରଖ୍‌ବେ। ଆଉ ଆମେ ପୁରନା ମୋବାଇଲ୍ ଷ୍ଟାଣ୍ଡ ହଉ କି ଜାଣା ବି ପୁରନା ହେଇଗଲେ କିନି ଆମେ ତାହାକେ ଫିକି ଦଉଛୁଁ। ସେଥିର୍ ବଦଲା କିନି ଆମେ ଦେଖୁନ୍ ଏନ୍ତା ଯଦି ୟୁଜ୍ କର୍ମା ହେଲେ ଆମର୍ ମନି ସେଭ୍ ବି ହେବା। ଆମର୍ ପୁରନା ସାମାନ ଥି ଆମର୍ ଘରେ ନ କେତେ ବଢ଼ିଆ ୟୁଜଫୁଲ୍‌ରେ ମାନେ ଲାଗି ଯାଉଛେ। ଆଉ ଫ୍ରେଣ୍ଡମାନେ, ଆପଣ ଦେଖି ପାରୁଥିବେ, ଏନ୍ତା କିନି ମାନେ ରଖି ଦେଇଥିବେ ହେଲେ କିନି ଇ ଛୁଟିଆ ମୁଟିଆ ସାମାନ କିଚେନ୍‌ର କେତେ ବଢ଼ିଆ। ଦେଖୁନ୍, ଇଟା ଚାମଚ, ଚାକୁ, ଗ୍ରେଡର, ମାନେ ଯେତ୍‌କି ବି ଆମେ ୟୁଜ୍ କରସୁଁ, କେତେ ବଢ଼ିଆ ଇଜିରେ ପାଇ ପାର୍ମା, ହଜେନି। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 6, ଫ୍ରେଣ୍ଡମାନେ, ଇଟା କିନି ଆମର୍ ଗ୍ୟାସ୍ ଚୁହ୍ଲାକେ ନେଇକରି ଅଛେ। ଦେଖୁନ୍, ଇଟା କିନି ବର୍ନର୍‌କେ ବାହାର୍ କରିଦେଲି ଆଉ ଏଥି କିନି ନଖ୍ ପାଲିସ୍ ମାନେ ଟିକେ ଲଗେଇଦେବି। ବର୍ନର୍‌ରେ ରାଉଣ୍ଡ ରାଉଣ୍ଡ କରି କରି ଇଟା ଲଗେଇଦେବି। ଏଟା କିନି ଏନ୍ତା ରାଉଣ୍ଡ କରବାର୍ ଦ୍ୱାରା କାଣା ହେସି ଫ୍ରେଣ୍ଡମାନେ, ଆମର୍ କିନି ଗ୍ୟାସ୍ ଯେନ୍ ଲିକ୍ ହେଇଯାଉଥିସି କିନି, ବେଲେ ଗ୍ୟାସ୍‌ଟା ଜଲ୍‌ଦି ସରି ଯାଏସି। ଏନ୍ତା କରି ୟୁଜ୍ କରବେ ହେଲେ କିନି ଫ୍ରେଣ୍ଡମାନେ, ଆମର୍ ଗ୍ୟାସ୍‌ଟା କିନି ମାସେ ଜାଗାରେ 2 ମାସ୍ ଯିବା। ଆମେ କିନି ଏନ୍ତା ଟିପ୍ସ ମାନ କିନି ଜାନିଥିମା ବେଲେ ଆମର୍ କିଚେନ୍ ରୁମ୍‌ରେ ବହୁତ ହି ମାନେ ୟୁଜଫୁଲ୍‌ରେ ଆସ୍‌ବା, କାମ୍ ଦେବା। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କିନି ନଖ୍ ପାଲିସ୍‌କେ ଯେନ୍ତା କଲର୍‌ର ବି ନଖ୍ ପାଲିସ୍ ଥାଉ କିନି ଏନ୍ତା ଲଗେଇଦେବେ। ଆଉ ତାହାକେ କିନି ମାନେ ଶୁଖବାର୍‌କେ ନି ଦେବେ ଆଉ କିନି ମାନେ ଫେର୍ ବର୍ନର୍‌କେ ଲଗେଇ ଦେବେ। ଦେଖୁନ୍, ଏନ୍ତା କରିକିନି ବର୍ନର୍‌କେ ଲଗେଇଦେବି। ଆଉ ଏନ୍ତା କରିକିନି ଫ୍ରେଣ୍ଡମାନେ ୟୁଜ୍ କରବେ ହେଲେ କିନି ବହୁତ ଦିନ ତକ୍ ଆମର୍ ଗ୍ୟାସ୍ ଯିବା। I Hope କିନି ଆପଣମାନଙ୍କୁ ଏ ଟିପ୍ସଟା ଭଲ୍ ଲାଗିଥିବା ଆଉ କାମରେ ଦେବା।